ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଓଡ଼ିଶା ଫେମସ୍ ମୁସମୁସିଆ ଚାଉଲ ବରାର ରେସିପି। ଆଉ ତାର ସାଙ୍ଗେ ଖାଇବାର୍ ଲାଗି ଦୁଇ ପ୍ରକାର ଚଟପଟା ଚଟନି, ଟିକେ ରାଗ ଚଟପଟା ତେତେଲ ଝୋଲର ରେସିପି, ତାର ସାଙ୍ଗେ ଚଟପଟା ଟମାଟୋ ଚଟନିର ରେସିପି। ଏନ୍ତା ଆପଣମାନେ ମୁସମୁସିଆ ଚାଉଲ ବରା ସାଙ୍ଗେ ଦୁଇ ପ୍ରକାର ଚଟପଟା ଚଟନି ଯଦି ଆପଣମାନେ ବନାବାର୍କେ ପସନ୍ଦ କରୁଛନ୍, ତାହେଲେ ରେସିପିକେ ଆପଣମାନେ ବିନା ସ୍କିପ୍ କରିକି ଏଣ୍ଡ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଜିର ଏ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ଚଟପଟା ଚଟନି ସାଙ୍ଗେ ମୁସମୁସିଆ ଚାଉଲ ବରାର ରେସିପି ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମେ ଚାଉଲ ବରା ଲାଗି ତାର ବ୍ୟାଟର ଆମେ ରେଡି କରିଦେମା। ତ ତାର ଲାଗି ଇନେ ଗୁଟେ ବଡ଼ ସାଇଜର ବାଉଲ ନେଇଯାଇଛେଁ, ଆଉ ଇନେ ମୁଇଁ ଚାଉଲ ଆଡ୍ କରିଦଉଛେଁ। ଚାଉଲରେ ଆପଣମାନେ ଇନେ ଉଷୁନା ଚାଉଲ ହିଁ ୟୁଜ୍ କରବେ ଚାଉଲ ବରା ଲାଗି। ଦେଖିପାରୁଥିବେ, ବଡ଼ କପରେ 1 କପ୍ ଚାଉଲ ମୁଇଁ ଉଷୁନା ଚାଉଲ ଆଡ୍ କରିଦଉଛେଁ। ତାର ସାଙ୍ଗେ ଆଉ 1 କପ୍, ଟୋଟାଲ ଇନେ ମୁଇଁ 2 କପ୍ ଉଷୁନା ଚାଉଲ ଦେଇଦଉଛେଁ। ଚାଉଲ ବରା ରେସିପି ଲାଗି ଆପଣମାନେ ଉଷୁନା ଚାଉଲ ହିଁ ୟୁଜ୍ କରବେ। ତ 2 କପ୍ ଇନେ ଉଷୁନା ଚାଉଲ ଆଡ୍ କରି ସାରଲା ପରେ ଅଧା କପ୍ ଇନେ ଦେଇ ଦଉଛେଁ ବିରି। ତ ଆପଣମାନେ ଧ୍ୟାନ ଦେବେ, କେନ୍ସି ବି କପ୍, ଗିନା, ଗିଲାସ ଆପଣମାନେ ସେଟ୍ କରିକି ୟୁଜ୍ କରବେ। ଚାଉଲ ଆଉ ବିରି ଦେଇ ସାରଲା ପରେ ଇନେ ମୁଇଁ ପାଏନ୍ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଆମେ ଭଲ୍ କରି ଟିକେ ଆମେ ଦୁଇରୁ ତିନ୍ ଥର ଧୁଇଦେମା। ଦୁଇ ତିନ୍ ଥର ଧୁଇ ସାରଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଚାଉଲ ବିରିକେ ଭଲ୍ କରି ଧୁଇ ସାରଲା ପରେ ଏନ୍ତା ପାଏନ୍ ଟିକେ ଆପଣମାନେ ଦେଇଦେବେ ଆଉ କଭର କରିକି ଏବେ ଆମେ ବୁତରିବାର ଲାଗି ଛାଡ଼ିଦେମା 7ରୁ 8 ଘଣ୍ଟା ପାଖାପାଖି। ତ ଇନେ ପାଖାପାଖି 8 ଘଣ୍ଟା ହେଇଯାଇଛେ। 8 ଘଣ୍ଟା ପରେ ଇନେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେ। ବିରି ଆଉ ଚାଉଲ ପୁରା ବହୁତ ଭଲ୍ କରି ବୁତରି ଯାଇଛେ। ତ ଚାଲୁନ୍, ଆଉ ଥରେ ମୁଇଁ ଧୁଇକି ନେଇକି ଆସୁଛେ। ଧୁଇ ସାରଲା ପରେ ଇନେ ଦେଖିପାରୁଥିବେ, ଗୋଟେ ବ୍ଲେଣ୍ଡର ଜାର ନେଇଯାଇଛେ। ଏବେ ଜାରରେ ଆମେ ଅଧା ଅଧା କରି ଟ୍ରାନ୍ସଫର କରିଦେମା ବିରି ଆଉ ଚାଉଲକେ। ବିରି ଆଉ ଚାଉଲ ଦେଇ ସାରଲା ପରେ ଇନେ ମୁଇଁ ଟିକେ ପାଏନ୍ ଦେଇ ଦଉଛେ। ଆଉ ଧ୍ୟାନ ରଖିବେ, ବିଲକୁଲ ବି ବେଶୀ ପାଏନ୍ ୟୁଜ୍ ନାଇଁ କରବେ, ଟିକେ ଥିକ୍ କରିକି ଆପଣମାନେ ବାଟବେ। ତ ଦେଖିପାରୁଥିବେ, ଟିକେ ପାଏନ୍ ଦେଇ ସାରଲା ପରେ ବ୍ଲେଣ୍ଡର ଜାର କଭର ଦେଇକି ପୁରା ଚିକ୍କଣ କରିକି ମୁଇଁ ବାଟିକି ନେଇକି ଆସିଛେ। ଆପଣମାନେ ବି ଏନ୍ତା ପୁରା ପ୍ଲେନ୍ କରିକି ବାଟିକି ନେଇକି ଆସବେ। ଆଉ ବିଲକୁଲ ବି ବେଶୀ ପାଏନ୍ ୟୁଜ୍ ନାଇଁ କରବେ। ତ ଇନେ ଆପଣମାନେ ବ୍ୟାଟରକେ ଦେଖିକି ଜାନି ପାରୁଥିବେ, ଏନ୍ତା ଟିକେ ମୋଟା କରିକି ଆପଣମାନେ ବାଟିକି ନେଇକି ଆସବେ। ତ ସବୁ ଚାଉଲ ବିରିକେ ବାଟି ଦେଇ ସାରଲା ପରେ ଇନେ ଗୁଟେ ବଡ଼ ସାଇଜର ବାଉଲରେ ମୁଇଁ ଟ୍ରାନ୍ସଫର କରି ଦଉଛେ ବ୍ୟାଟରକେ। ସବୁ ବ୍ୟାଟରକେ ଟ୍ରାନ୍ସଫର କରି ସାରଲା ପରେ ବାଉଲରେ ଇନେ ଆମେ ଗୁଟେ ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ଭଲ୍ କରି ଆମେ 15 ମିନିଟ୍ ପାଖାପାଖି ଫେଣ୍ଟି ଦେମା। ହ୍ୟାଣ୍ଡ ୱିସ୍କର ସାହାଯ୍ୟରେ ବି ଆପଣମାନେ ଏନ୍ତା ଫେଣ୍ଟି ପାରବେ, ନହେଲେ ତ ଚାମଚ ସାହାଯ୍ୟରେ, ନହେଲେ ହାତରେ ବି ଆପଣମାନେ ଫେଣ୍ଟି ପାରବେ। ଯେତେ ଭଲ୍ କରି ଆପଣମାନେ ଇ ବ୍ୟାଟରକେ ଫେଣ୍ଟି ପାରବେ, ସେତେ ହିଁ ମୁସମୁସିଆ କ୍ରିସ୍ପି ଚାଉଲ ବରା ରେଡି ହେବା। ତ ଇନେ ଆପଣମାନକେ ମୁଇଁ ବ୍ୟାଟରକେ ଦେଖେଇ ଦଉଛେଁ। ଲଗାତାର ମୁଇଁ 10ରୁ 15 ମିନିଟ୍ ପାଖାପାଖି ମୁଇଁ ଫେଣ୍ଟି ଦେଇଛେଁ। ଆଉ ଦେଖିପାରୁଥିବେ, ଟିକେ ଫ୍ଲଫି ହେଇଯାଇଛେ। ତ ଏବେ ଆମେ କାଣା କର୍ମା, ଇ ବ୍ୟାଟରକେ କଭର କରିକି ଆମେ ଆଉ 1ରୁ 2 ଘଣ୍ଟା ପାଖାପାଖି ଆମେ ସାଇଡ୍ କରିକି ରଖିଦେମା। ଆଉ ମନେ ରଖିବେ ଆପଣମାନେ, ମିନିମମ୍ 1 ଘଣ୍ଟା ଆପଣମାନେ ରେଷ୍ଟ ଲାଗି ଛାଡ଼ିଦେବେ। ତାର ଭିତରେ ଆମେ କାଣା କର୍ମା, ଚଟପଟିଆ ଦୁଇ ପ୍ରକାର ଚଟନି ଆମେ ବନାବାର ପ୍ରୋସେସକେ ଆରମ୍ଭ କର୍ମା। ତ ଇନେ ଫାର୍ଷ୍ଟ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଟମାଟୋ ଚଟନି ଆମେ ବନାମା। ତ ଇନେ ମୁଇଁ ପ୍ଲେଟ୍ରେ କାଁ କାଣା ନେଇଛେଁ ଆପଣମାନକେ କହି ଦଉଛେଁ। ଟମାଟୋ କଟା ନେଇଯାଇଛେଁ, ତାର ସାଙ୍ଗେ ଧନିଆ ପତର ନେଇଯାଇଛେଁ। ଆଉ ଧନିଆ ପତର ବି ଆପଣମାନେ ଟିକେ ୟୁଜ୍ କରବେ, ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ତାର ସାଙ୍ଗେ ନେଇଯାଇଛେଁ ରସୁଣ, କଞ୍ଚା ଲଙ୍କା, ଅଦା। ତ ଚାଲୁନ୍, ଇ ପ୍ଲେଟ୍କେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଇନେ ଗୁଟେ ମୁଇଁ ଜାର୍ ନେଇଯାଇଛେଁ, ଦେଖିପାରୁଥିବେ। ତ ଇ ଜାର୍ରେ ଆମେ ସବୁ ଜିନିଷ୍କେ ଟ୍ରାନ୍ସଫର କରିଦେମା। ସବୁ ଜିନିଷ୍ ଟ୍ରାନ୍ସଫର କରିଦେଇ ସାରିଲା ପରେ ଜାର୍ରେ ଏବେ ଆମେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇଦେମା। ନୁନ୍ ଦେଇ ସାରିଲା ପରେ ବ୍ଲେଣ୍ଡର ଜାର୍ର କଭର ଦେଇକି ଆମେ ବାଟିକି ନେଇକି ଆସ୍ମା। ତ ଇନେ ଦେଖିପାରୁଥିବେ, ଚଟପଟିଆ ଟମାଟୋ ଚଟନି ବି ରେଡି ହେଇଯାଇଛେ। ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଇ ଟମାଟୋ ଚଟନିକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଏବେ ଆମେ ତେତେଲ୍ ଝୋଲ୍ର ଇ ଚଟନିଟା ଆରମ୍ଭ କର୍ମା। ତ ଇନେ ଗୁଟେ ବାଉଲରେ ମୁଇଁ ନେଇଯାଇଥିଲି 2 ଚାମଚ ପାଖାପାଖି ତେତେଲ୍ର ପେଷ୍ଟ ନେଇଯାଇଥିଲି। ତ ଇନେ ମୁଇଁ 2 ଚାମଚ ପାଖାପାଖି ତେତେଲ୍ର ପେଷ୍ଟ ମୁଇଁ ନେଇଯାଇଥିଲି, ଆଉ ଟିକେ ପାଏନ୍ ଦେଇକି ଭଲ୍ ଭାବରେ ଏନ୍ତା ମିକ୍ସ କରିଦେଇଛେଁ। ଦେଖିପାରୁଥିବେ, ଏନ୍ତା ଟିକେ ଝୋଲ୍ ଝୋଲ୍ ଇ ଚଟନିକେ ବନାବେ ତ ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ବା। ତ ଇନେ 1 ଚାମଚ ନେଇଯାଇଛେଁ ଅଦା, ରସୁଣ ଆଉ କଞ୍ଚା ଲଙ୍କାକେ ଟିକେ ଏନ୍ତା ଛେଚିକି ନେଇଯାଇଛେଁ। ତ ଆପଣମାନେ ବି ଅଦା ଆଉ କଞ୍ଚା ଲଙ୍କା, ରସୁଣକେ ଟିକେ ଆପଣମାନେ ଛେଚିକି ଏନ୍ତା ଆଡ଼୍ କରବେ, ବହୁତ ହି ଟେଷ୍ଟି ଲାଗ୍ବା। ଅଦା, କଞ୍ଚା ଲଙ୍କା, ରସୁଣର ଛେଚା ଆଡ଼୍ କରି ସାରଲା ପରେ ଇନେ ମୁଇଁ ବ୍ଲାକ୍ ସଲ୍ଟ ଟିକେ ଦେଇ ଦଉଛେଁ। ଟେଷ୍ଟ କରିକି ଆପଣମାନେ ଟିକେ ବ୍ଲାକ୍ ସଲ୍ଟ ୟୁଜ୍ କରବେ। ତାରପରେ ଇନେ ମୁଇଁ ଆଡ଼୍ କରି ଦଉଛେଁ କଟା ଧନିଆ ପତର। ଆଉ ଭଲ୍ କରି ଆମେ ଧନିଆ ପତର ଦେଇ ସାରଲା ପରେ ମିଶେଇ ଦେମା। ଯଦି ଆପଣମାନକେ ଆଉ ଟିକେ ଚଟପଟା, ଖଟା ଆଉ ଟିକେ ମିଠା ଦରକାର, ତାହେଲେ ଆପଣମାନେ ଇନେ ଟିକେ ଚିନି ଆଡ଼୍ କରିପାରବେ, ଛୋଟ ଚାମଚରେ ଅଧା ଚାମଚ ପାଖାପାଖି, ଆଉ ଭଲ୍ କରି ମିଶେଇ ଦେବେ। ତ ଇନେ ମୁଇଁ ଭଲ୍ କରି ମିଶେଇ ଦେଇଛେଁ ସବୁ ଜିନିଷକେ, ଆଉ ରେଡି ହେଇଯାଇଛେ ବହୁତ ହି ଖଟା ଖଟା ଚଟପଟିଆ ତେତେଲ୍ ଝୋଲର ରେସିପି। ଚଟପଟିଆ ଦୁଇ ପ୍ରକାର ଚଟନୀର ରେସିପି ରେଡି ହେଇଯାଇଛେ। ଏବେ ଆମେ ଇ ଚଟନୀ ସବୁକେ ସାଇଡ୍ କରିକି ରଖିଦେମା। ଆଉ ଏବେ ଆମେ ଯିମା ନେକ୍ସଟ ପ୍ରୋସେସକେ। 1ରୁ 2 ଘଣ୍ଟା ପରେ ଇନେ ଆପଣମାନକେ ମୁଇଁ ବ୍ୟାଟରକେ ଦେଖେଇ ଦଉଛେଁ, ଦେଖିପାରୁଥିବେ। ଆଉ ବହୁତ ଭଲ୍ କରି ଟିକେ ସେଟ୍ ହେଇଯାଇଛେ, ଟିକେ ଫୁଲି ଯାଇଛେ, ଦେଖିପାରୁଥିବେ ଆପଣମାନେ। ଆଉ ମନେ ରଖିବେ, ଫାର୍ଷ୍ଟ ଆପଣମାନେ ବ୍ୟାଟରକେ ବହୁତ ଭଲ୍ କରି ଫେଣ୍ଟି ଦେବେ। ଫେଣ୍ଟି ଦେଇ ସାରଲା ପରେ ସେକେଣ୍ଡରେ ଆପଣମାନେ କଭର କରିକି ରେଷ୍ଟ ଲାଗି ଛାଡ଼ିଦେବେ 1ରୁ 2 ଘଣ୍ଟା ପାଖାପାଖି। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପୁରା ବ୍ୟାଟର ପୁରା ସେଟ୍ ହେଇଯାଇଛେ ଭଲ୍ କରି। ତ ଏବେ ଇନେ ମୁଇଁ କାଁ କାଣା ୟୁଜ୍ କରବି ଆପଣମାନକେ ଦେଖେଇ ଦଉଛେଁ। ତ ବ୍ୟାଟରରେ ଆମେ ଫାର୍ଷ୍ଟ ଦେଇଦେମା ସ୍ୱାଦ ଅନୁସାରେ ଟିକେ ନୁନ୍। ନୁନ୍ ଦେଇ ସାରଲା ପରେ ଇନେ ଛୋଟ ଚାମଚରେ 1 ଚାମଚ କି ଟିକେ ଅଧା ଇନେ ଦେଇଦେବେ ଜିରା। ତ ଜିରା ମୁଇଁ ଦେଇ ଦଉଛେଁ। ଜିରା ଦେଇ ସାରଲା ପରେ ଛୋଟ ଚାମଚରେ ଅଧାରୁ ଟିକେ କମ୍ ଇନେ ଦେଇ ଦଉଛେଁ ଆଜୱାଇନ। ବିଲକୁଲ ବି ସ୍କିପ୍ ନାଇଁ କରବେ, ଜିରା ଆଉ ଆଜୱାଇନ ଯେନ୍ତା ହେଲେ ବି ଆଡ଼୍ କରବେ, ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ବା। ତ ଚାଲୁନ୍, ଏବେ ମୁଇଁ ଇନେ ଦେଇ ଦଉଛେଁ କଟା ଧନିଆ ପତର। କଟା ଧନିଆ ପତର ବି ଆପଣମାନେ ଦେଇଦେବେ, ଦେଖବାର୍ ଲାଗି ବହୁତ ହି ସୁନ୍ଦର ଦେଖାଯିବା, ଖାଇବାର୍ ଲାଗି ବି ବଢ଼ିଆ ଲାଗ୍ବା। କଟା ଧନିଆ ପତର ଦେଇ ସାରଲା ପରେ ସବୁ ଜିନିଷକେ ଆମେ ଭଲ୍ କରି ମିଶେଇ ଦେମା। ତ ଇନେ ଦେଖିପାରୁଥିବେ, ସବୁ ଜିନିଷକେ ଭଲ୍ କରି ମୁଇଁ ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଚାଉଲ ବରା ବନାବାର୍ ଲାଗି ବ୍ୟାଟର ପୁରା ପରଫେକ୍ଟ ଅଛେ। ତ ଚାଲୁନ୍, ଇ ବ୍ୟାଟର ବାଉଲକେ ମୁଇଁ ଟିକେ ସାଇଡ୍ କରି ଦଉଛେଁ। ଆଉ ଏବେ ଆମେ ଯିମା ଗ୍ୟାସ୍ ସାଇଡ୍‌କି। ତ ଇନେ ମୁଇଁ ମିଡିୟମ ଫ୍ଲେମ୍‌ରେ ତେଲକେ ଗରମ ହେବାର୍ ଲାଗି ଛାଡ଼ି ଦେଇଥିଲି। ଆଉ ତେଲ ବି ପୁରା ଭଲ୍ ଭାବରେ ଗରମ ହେଇଯାଇଛି। ଯେନ୍ତା ଆପଣମାନେ ବ୍ୟାଟରକେ ଟିକେ ଏନ୍ତା ଡ୍ରପ୍ କରବେ ତ ଦେଖିପାରୁଥିବେ, ସାଙ୍ଗେ ସାଙ୍ଗେ ଉପରକେ ପଲେଇ ଆସୁଛି। ତାର ମାନେ ତେଲ ପୁରା ପରଫେକ୍ଟ ଗରମ ଅଛେ। ତ ଚାଲୁନ୍, ଏବେ ଆମେ ଚାଉଲ ବରା ବନାବାର ପ୍ରୋସେସକେ ଆରମ୍ଭ କର୍ମା। ତ ଇନେ ଆପଣମାନେ ଦେଖିପାରୁଥିବେ, କେୟାରଫୁଲି ଏନ୍ତା ବ୍ୟାଟରକେ ଆପଣମାନେ ଟିକେ ଟିକେ ଡ୍ରପ୍ କରିଦେବେ, ଗୋଲ ଗୋଲ କରିକି। ଦେଖିପାରୁଥିବେ, ଯେତ୍କି କଢ଼େଇରେ ଧରି ପାରବା, ସେତ୍କି ଆପଣମାନେ ଚାଉଲ ବରା ରେଡି କରବେ। ତ ଇନେ ସବୁ ଏନ୍ତା ଛୋଟ ଛୋଟ ସାଇଜରେ ମୁଇଁ ଚାଉଲ ବରା ରେଡି କରି ଦଉଛେଁ। ଦେଖିପାରୁଥିବେ ଆପଣମାନେ, ବହୁତ ହି ବଢ଼ିଆ ଗୋଲ ଗୋଲ ରେଡି ହେଇଯାଇଛେ। ତ ଫ୍ଲେମ୍‌କେ ମିଡିୟମ ଫ୍ଲେମ୍‌ରେ ରଖିକି ଉଲ୍ଟା ପୁଲ୍ଟା କରିକି ଚାରିଆଡ଼ୁ ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଫ୍ରାଏ କରିଦେବେ। ବହୁତ ହି ସୁନ୍ଦର କଲର୍ ପଲେଇ ଆସିଛେ, ଆଉ ଚାରିଆଡ଼ୁ ପୁରା ବହୁତ ହି କ୍ରିସ୍ପି ରେଡି ହେଇଛେ ଚାଉଲ ବରା, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଏବେ ଆମେ ତେଲରୁ ସବୁ ଏ ଚାଉଲ ବରା ସବୁ ଛାଣିକି ବାହାର କରିଦେମା ଆଉ ଗୁଟେ ପ୍ଲେଟ୍‌ରେ ଟ୍ରାନ୍ସଫର କରିଦେମା। ଆଉ ସେମ୍ ପ୍ରୋସେସରେ ଆମେ ସେକେଣ୍ଡ ବ୍ୟାଚ୍ ବି ରେଡି କରିଦେମା। ତ ଦେଖିପାରିଲେ ନା ଆପଣମାନେ, ବହୁତ ହି କ୍ରିସ୍ପି, ମୁସମୁସିଆ, ସୁଆଦିଆ ଚାଉଲ ବରା ରେଡି ହେଇଯାଇଛେ। ଦେଖବାର୍ ଲାଗି ବି ବହୁତ ହି ସୁନ୍ଦର ଦେଖାଯାଉଛେ, ଖାଇବାର୍ ଲାଗି ବି ସେତ୍କି ଟେଷ୍ଟି। ତ ଚାଲୁନ୍, ଇ ଚାଉଲ ବରା ସବୁକେ ମୁଇଁ ସାଇଡ୍ କରିକି ରଖିଦଉଛେଁ। ଆଉ ଇନେ ମୁଇଁ ସେକେଣ୍ଡ ବ୍ୟାଚ୍ ବି ରେଡି କରିଦେଇଛେଁ। ଦେଖିପାରୁଥିବେ ଆପଣମାନେ, ବହୁତ ହି ସୁନ୍ଦର କଲର୍ ଦେଖାଯାଉଛେ ଆଉ ମୁସମୁସିଆ ଚାଉଲ ବରା ରେଡି ହେଇଯାଇଛେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ବହୁତ ହି ଟେଷ୍ଟି ମୁସମୁସିଆ ଚାଉଲ ବରା ସାଙ୍ଗେ ଚଟପଟା ଦୁଇ ପ୍ରକାର ଚଟନି ରେଡି ହେଇଯାଇଛେ। ତ ଆପଣମାନକେ ବି ଆଶା କରୁଛେଁ ଇ ରେସିପି ନିହାତି ଭାବରେ ପସନ୍ଦ ହେଇଥିବା। ତ ଦେଖେଇ ଦଉଛେଁ ମୁଇଁ ଆପଣମାନକେ ଇନେ, ପୁରା ଉପରେ ପୁରା ମୁସମୁସିଆ କ୍ରିସ୍ପି ଆଉ ଭିତରେ ପୁରା ସଫ୍ଟ। ତ ରେଡି ହେଇଯାଇଛେ ଚାଉଲ ବରାର ଇ ରେସିପି। ତ ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ଥରେ ବନେଇକି ଆପଣମାନେ ଟେଷ୍ଟ କରୁନ୍। ଆଉ ଯଦି ରେସିପି ଆପଣମାନକେ ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ଦାଗର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ରେସିପିକେ ଆପଣମାନେ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। Thanks for watching. Bye bye, take care.